ସଖା। ଆଜ୍ଞା, ତିନଟା ପ୍ରଶ୍ନ ପଚରେଇଛନ୍। ଯେ କେନ୍ କେନ୍ ପ୍ରଶ୍ନ ପଚରେଇଛନ୍? ପାଞ୍ଚଟା ଖୁଟାରେ 20ଟା ଗାଏକେ ବିଞ୍ଜୁଲି କରି ବାନ୍ଧି ଦେବ। ବାନ୍ଧି ଦେବ। ଆଜ୍ଞା, ଆସ ତ ବାନ୍ଧବ, କିଏ ବାନ୍ଧବ ଯେ? ଗୁଟେ ଗୁଟେ ଖୁଟାରେ ତିନ୍ ତିନ୍ ପଟ ବାନ୍ଧିଦେବୁ, ଆର୍ ଗୁଟେ ଗୁଟେରେ ଗୁଟେ ଗୁଟେ ବାନ୍ଧିଦେବୁ। କେନେ ପାଞ୍ଚ ପଟ ବି ବାନ୍ଧିଦେବୁ। ହଁ, ଗୁରୁ ଯେ ବାନ୍ଧବା, ମୁଇଁ କହୁଛେଁ। ସଖା, ଯେ କେନ୍ତା ହେଇଛେ ଜାନିଛୁ? କେନ୍ତା ହେଇଛେ? ଧୈର୍ଯ୍ୟ ଧରି ତ ଯେନ୍ତା ସେନ୍ତା କରେଲେ ଗାଏ ବାନ୍ଧମା ଆଜ୍ଞା। ହଁ, ହଁ। ଚିନ୍ତା ନାଇଁ କର। ହଁ। ପହେଲା ପ୍ରଶ୍ନ କାଣା କରିଛନ୍? କାଣା ଅଛେ? ସଖା, ଯେ ଗଉଡ଼ ମାନକେ ସର୍ବପ୍ରଥମରେ ବାଡ଼ି କିଏ ଦେଲା? ବେଶ, ବେଶ। ତୁଇ ତ ଜାନି, ଗୁଟେ କଥା ଲକ୍ଷ୍ୟ କରିଥିବୁ ତ। କାଣା? ହେ ଚନ୍ଦନ ବନେ ଥିଲା ସେ କେନ୍ଦୁ ବାଡ଼ି। କେନ୍ଦୁ ବାଡ଼ି। କାଟଲେ ଯେ ହାତେ ଚାଖଣ୍ଡେ ଥିଲା। ହଁ। ଏଟା ଫେର୍। ହଁ, କେନ୍ତା କରି ଫେଲ୍ ହେଲା ଯେ ତୁଇ କହେବୁ, ଆମର କାଁ ଯାଉଛେ? ସଖା, ହଁ। ପ୍ରକୃତରେ ଗଉଡ଼ ମାନକେ ବାଡ଼ି କିଏ ଦେଲା? ବେଶ, ବେଶ। ଆର୍ ସେ ବାଡ଼ି କେନୁ ଉତ୍ପନ୍ନ ହେଇଥିଲା ଜାନିଛୁ? କେନୁ? କେନ୍ଦୁ ବାଡ଼ି ନୁହେଁସେ। କାଁ ବାଡ଼ି? ଇ କଲି ଯୁଗେ କେନ୍ଦୁ ବାଡ଼ି କାଟୁଛୁ ଆର୍ ହରିବଂଶରେ ପୁରାଣରେ କେନ୍ଦୁ ବାଡ଼ି ବୋଲିକି ଲେଖି ଦଉଛୁ। ହଁ, ହଁ। ବେତ ବାଡ଼ି। ବେତ ବାଡ଼ି। ଗଉଡ଼ ମାନେ ସର୍ବପ୍ରଥମରେ ବେତ ବାଡ଼ି ପାଇଥିଲେ। ଆର୍ ଫେର୍ ଅଧା ବୋଲସନ୍ ଯେ କାଁ ବୋଲସନ୍? ହିରକାଞ୍ଚନ ବାଡ଼ି। ଯେ ଯେନ୍ତା ନାଁ ଦେଇପାରେ। ହଁ। ସଖା, ସେ କେନ୍ଦୁ ବାଡ଼ି, ସେ ବେତବାଡ଼ି କେନ୍ତା କରି ବାହାରଲା? କେନ୍ତା କରି ବାହାରଲା? ଆରେ ଶ୍ରୀ ସତ୍ୟ ଯୁଗରେ ସେ ତ ରାଜା ନାମରେ ଯଜ୍ଞ ଆରମ୍ଭ କରିଲେ। ଏନ୍ତା ଯଦି ଗୁଟେ ହୁଙ୍କାର ଦଉନିଥିଲା, କଥା ନି କୁହା ମଜା ନାଇଁ ଲାଗେ। ସଖା, ଆରେ ଶ୍ରୀ ସତ୍ୟ ଯୁଗରେ ସେ ତ ନାମେ ପୁଣିରେ ଯଜ୍ଞ ଆରମ୍ଭ କରିଲେ। ସଖା, ସେ ତ ରାଜା ଗୁଟେ ଯଜ୍ଞ କରିଥିଲା। ଆରେ ଚାରି ମେଘ ଆସି ଆର୍ ଘୃତ ଢାଲି କରି, ଆରେ ଚାରି ମେଘ ଆସି ଆର୍ ଘୃତ ଢାଲି କରି। ସଖା, ଚାରି ମେଘ ଘୃତ ଢାଲିଥିଲେ। ସେ ଘୃତକେ କିଏ ଖାଇଥିଲେ? ଆରେ ଅଗ୍ନି ଦେବତା ଖାଇଲା ସେ କି ଘୃତରେ ଲୁଧୁ ବୁଧୁ ବ୍ୟାଧି ହେଲା। ସଖା, ଯେ ଅଗ୍ନି ଦେବତା ଯେତେବେଳେ ଖାଇଦେଲା, ତାହାକେ ଲୁଧୁ ବୁଧୁ ବ୍ୟାଧି ହେଲା। ସେ ଦ୍ୱାପର ଯୁଗରେ ଅର୍ଜୁନ ଖାଣ୍ଡବ ବନ ଯଦି ଦହନ ନି କରବର ତକ୍ ସେ ତାରଟା ନି ଛାଡ଼ି। ବ୍ୟାଧି ନି ଛାଡ଼େ। କେତେବେଲେ ନି ଛାଡ଼ି। ସେ ଆଗେ ଲୁଦୁ ବୁଦୁ ବ୍ୟାଧି। ଗୁଟେ ପେଟେ ଗୁଟେ ବେମାରଟେ ବାହାରି ପଡଲା। ବାହାରି ପଡଲା। ସଖା, ଯେ ଯେତେବେଲେ ସେ ଯଜ୍ଞ କୁଣ୍ଡରେ ସମାପ୍ତ ହେଇଯାଇଛେ, ବାବୁରେ, 20 ଯୁଗରେ ଦୁଇ ବୃକ୍ଷ ପୁଣିରେ ଯଜ୍ଞ କୁଣ୍ଡୁ ବାହାରିଲା। ଦୁଇଟା ବୃକ୍ଷ ବାହାରିଲା। ଯେତେବେଲେ ଦୁଇଟା ବୃକ୍ଷ ବାହାରିଲା, ସଖା, ଆରେ ପୂର୍ବ ଦିଗେ ବେଦରେ ଆର୍ ପଶ୍ଚିମରେ ବେନୁ। ଆରେ ପୂର୍ବ ଦିଗେ ବେଦରେ ଆର୍ ପଶ୍ଚିମରେ ବେନୁ। ଆରେ ଦୁଇଟା ବୃକ୍ଷ ହୋଇଲା ସୁୟୋଜନ, ଦୁଇଟା ବୃକ୍ଷ ହୋଇଲା। ସଖା, ପୂର୍ବ ଦିଗରେ ଗୁଟେ ବେତ ବୃକ୍ଷ ଜନ୍ମ ହେଲା, ଆର୍ ପଶ୍ଚିମ ଦିଗେ ଗୁଟେ ବେନୁ ବୃକ୍ଷ ଜନ୍ମ ହେଲା। ସେ ବେତ ବୃକ୍ଷକେ ବ୍ରହ୍ମା କେନ୍ତା କଲେ? କେନ୍ତା କଲେ? ଆରେ ସେ ବେତ ବୃକ୍ଷକେ ବ୍ରହ୍ମା ଯତନେ କାଟିଲେ। ଆରେ ଚାରି ଭାଗ ସେହି ବେତ ବିଶ୍ୱକର୍ମା କରିଦେଲେ। ସଖା, ସେ ବେତକେ ଯେତେବେଲେ କାଟିଦେଲେ, ସେ ବେତ ବୃକ୍ଷକେ ଚାର ଭାଗ କଲେ। ଚାର ଭାଗ ଯେତେବେଲେ କଲେ, ପହେଲା ବେତଟା କାହାକେ ଦେଲେ? ଆରେ ପ୍ରଥମ ବେତରେ ବାବୁ ଆରେ ଗଉଡ଼କେ ଦେଲେ। ପହଲା ବେଦଟା ଗଉଡ଼ମାନକେ ଦେଲେ। ସେ ବେଦବାଣୀ। ଆଚ୍ଛା, ଆଚ୍ଛା। ସଖା, ଆରେ ଦ୍ୱିତୀୟ, ତୃତୀୟ ଜୟ ବିଜୟ ନେଲେ। ଚତୁର୍ଥ ଖଣ୍ଡକୁ ବିଶ୍ୱକର୍ମାକୁ ଯେ ଦେଲେ। ସଂସାରରେ ଖ୍ୟାତି ଏହା ଆର କରିବୁ ବୋଇଲେ। ସଖା, ଯେ କେନ୍ତା ହେଇଛେ ଜାନିଛୁ? କେନ୍ତା ହେଇଛେ? ସେ ବେଦ ବୃକ୍ଷକେ ଚାର ଭାଗ କରିକରି ଯେତେବେଲେ କାଟଲେ, ହଁ, ହଁ। ସର୍ବପ୍ରଥମେ ଗଉଡ଼ମାନକେ ଦେଇଥିଲେ। ଗୁଟେ ବାଡ଼ି ଦେଲେ। ସେ ବେଦବାଡ଼ି ତ ଫାଟି ଯିବା ବାଉଁଶଟା କିନି। ହଁ। ସେଥିର୍ ଲାଗି କେନ୍ଦୁବାଡ଼ି ଗୁଟେ ନିଶ୍ଚେ କାଟବାକେ ପଡ଼ବା। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ସେ କେନ୍ଦୁବାଡ଼ିକେ ଗଉଡ଼ମାନେ ପୂଜା କରବେ। ହଁ, ହଁ। ଯେ କେନ୍ଠାନେ ସିଧା? କେନେ? ଆରେ ଚନ୍ଦନ ବନରେ ବାବୁ, ଆରେ କେନ୍ଦୁ ବୃକ୍ଷଟେ ଥିଲା। ଆର୍ ବ୍ରହ୍ମାଙ୍କର ଆଦେଶ ଯାଇ ରେ ବିଶ୍ୱକର୍ମା କାଟିଲା। ସଖା, ଆର୍ ଚନ୍ଦନ ବନରେ ବାବୁ, ଆର୍ କେନ୍ଦୁ ବୃକ୍ଷଟେ ଥିଲା। ଏ ବିଶ୍ୱକର୍ମା ଅତି ଯତ୍ନରେ ତାହାକୁ କାଟିଦେଲା। ସଖା, ବିଶ୍ୱକର୍ମା ଅତି ଯତ୍ନରେ ସେ କେନ୍ଦୁ ବୃକ୍ଷକେ କାଟିଛେ। ଯେତେବେଲେ କେନ୍ଦୁ ବାଡ଼ିକେ କାଟି ଦେଇଛେ, ଯେ ଦେଖିଦେଲା ଯେ ବହୁତ ସୁନ୍ଦର ଗୁଟେ ବାଡ଼ିଟେ ହେବା। ମୁଇଁ ଏଥିରେ ଗାଏ ଚରାମି ଧରିକରି, ଆର୍ ସବୁଦିନେ ଗୁରସ୍ ନେଇ ଦେମି ବୋଇଲେ। ସଖା, ଆର୍ ହାତେ ଚାଖଣ୍ଡେ ନା ପିଣ, ବାଡ଼ିଟେ କଲା ରେ, ବାଡ଼ିଟେ କଲା। ସଖା, ହାତେ ଚାଖଣ୍ଡେ ମାପିଦେଲା, ଆର୍ ଗୁଟେ ବାଡ଼ିଟେ ତିଆର କରିଦେଲା। ଭଲସେ ଚାଁଛି ପୁଛି ଦେଲା, ଆର୍ ସେ ବାଡ଼ିର୍‌କେ କାଁ ମନ୍ତ୍ର କଲା ଜାନିଛୁ? ଆରେ ଶ୍ରୀ ସମଲେଇ ବୋଲି ରେ ତାର ନାମ ଦେଲା। ଶ୍ରୀ ସମଲେଇ ବୋଲି ରେ ତାହାର ନାମ ଦେଲା। ସଖା, ଯେତେ ଆଜ୍ଞାମାନେ ଯେତେ ଟଙ୍କା ବି ଅର୍ପଣ କରିଛନ୍ତି, ସେ ଆଜ୍ଞାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି ହଉ ବୋଲାନ୍ ଦେଖବା। ହରି ବୋଲ। ତାଙ୍କର ସହ ପରିବାର ସୁଖରେ ରହନ୍ତୁ ବୋଲାନ୍ ଦେଖବା। ହରି ବୋଲ। ଯେତେ ମୋର ମା ମାଉସୀ ସଭାରେ ଅଛନ୍ତି, ତାଙ୍କର ଲାଖ କାଞ୍ଚ ସଦା ସର୍ବଦା ଭଦ୍ର ହେଇଥାଉ ବୋଲାନ୍ ଦେଖବା। ହରି ବୋଲ। ସଖା, ଆଜ୍ଞା, ତେଣୁ କରି ଚନ୍ଦନ ବନେ ଥିଲା ସେ ବାଡ଼ି ଗୋ, ଥିଲା ସେ ବାଡ଼ି। ଏ ଅତି ଯତ୍ନରେ ଗଉଡ଼ ଆର୍ ତାହାକୁ ଛନ୍ତି ଧରି। ଅତି ଯତ୍ନରେ ଗଉଡ଼େ ଆର୍ ତାହାକେ ଛନ୍ତି ଧରି। ସଖା, ଗଉଡ଼ମାନେ ଦିନେ କେନ୍ତା କରିଥିଲେ ଜାଣିଛୁ? ହଁ, ହଁ। ଗଉଡ଼ମାନେ ଆରେ ଦିଗ ଭ୍ରମଣ କରିନ ଗଲେ ସେ ଭାଇ ରେ, ଗଲେ ସେ ଭାଇ। ନନ୍ଦିନୀ ଗାଈ ରେ ବାବୁ ଆର୍ ବନ୍ଧା ଯେ ଅଛଇ। ନନ୍ଦିନୀ ଗାଈ ରେ ବାବୁ ଆର୍ ବନ୍ଧି ଯେ ଅଛଇ। ସଖା, ଯେ ଅତି ଯତ୍ନେ ନନ୍ଦିନୀ ଗାଈ ବନ୍ଧା ହେଇଛେ, ଯେ ତାର ଗୁଟେ ଛୁଆଟେ ଯେତେବେଲେ ବୁଲୁଛେ, ଅନଳ ଲାଗିଗଲା। ଅନଳ ବୋଇଲେ? ନିଆଁ। ହଁ, ହେନ୍ତା ବୋଲବୁ। ଯେତେବେଲେ ଲାଗିଗଲା, ସେ ଦାମୁର ଛୁଆଟା ପୁଡ଼ି ଯାଇଛେ। ପୁଡ଼ି ଯାଇଛେ। ପୁଡ଼ି ଯେତେବେଲେ ଗଲା, ଆଜ୍ଞା ମାନେ ଦୁଃଖ ନାଇଁ ହେବେ, ଏଇଟା ଗୁଟେ ବହୁତ ଭଲ କଥା। ହଁ, ଏଟା ଥାଉ ଦେ। ସଖା। ଦୁଃଖର କଥା ବୋଲେ ନି କହ, ମତେ କନା ଭୁଜା ଲାଗୁଛି। ଗୁଟେ ଗଉଡ଼ଟେ ଖାଇଦେଲା, ଏଟା ମୁର୍ଗ ମାଂସ ବୋଲି। ହଁ। ଯେତେବେଲେ ଖାଇଦେଲା, ତାହାକେ ଅଭିଶାପ ଦେଇଦେଲେ ତାର ଭାଇ ମାନେ। ହଁ, ହଁ। ତୁଇ ଆଜିର ଦିନ ଆମନୁ ଯା। ଯା, ବାହାରି ଯା ବୋଇଲେ। ସେ କିଏ ହେଇକରି ଜନ୍ମ ହେଲା ଜାନଛୁ? ଆଜ୍ଞା, ସେ ଗଉଡ଼ ଘୁଗିଆ ନାମେ ଆର୍ ପ୍ରଚାର ହୋଇଲା। ସେ ଗଉଡ଼ ଘୁଗିଆ ନାମେ ଆର୍ ପ୍ରଚାର ହୋଇଲା। ସଖା, ସେ ଘୁଗିଆ ଗଉଡ଼ ହେଇକରି ଜନ୍ମ ହେଲା। ସେ ଗଉଡ଼ ଘୁଗିଆ ହେଇକରି ଜନ୍ମ ହେଲା। ଯେ ସମସ୍ତଙ୍କର ଦାନ ଯଦି ସେ ନେବା, ସେ ମୁକ୍ତି ପାଇବା। ଆଚ୍ଛା, ଆଚ୍ଛା, ଆଚ୍ଛା। ସେ କେବେ ମୁକ୍ତି ପାଇବା ଯେ କିଏ ଜାଣେ? ବେଶ, ବେଶ। ସଖା, ଆର୍ ଭାଗବତ କଥା ଆଜ୍ଞା ଇ ଚଣ୍ଡାଲ କହିଲା। ଭାଗବତର କଥା ଆଜ୍ଞା ଇ ଚଣ୍ଡାଲ କହିଲା।